ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ, ଖୁସିନେ ଥିବେ। ଆମେ ବି ଭଲ୍ ଅଛୁଁ, ଖୁସିନେ ଅଛୁଁ। ତ ଫ୍ରେଣ୍ଡସ୍, ଇଟା ମୁଇଁ ପଲେଇ ଆସିଛେଁ ମୋର୍ ମାମୁଁ ଘର୍। ଆଉ ମୁଇଁ କିନି ଆପଣମାନଙ୍କୁ ନାଇଁ ବତେଇନ ଆସ୍ଲା ବେଲେ, ଆଉ ବିଲକୁଲ ବି ଭିଡ଼ିଓ ବି ନାଇଁ ବନେଇନ। ହଠାତ୍ ଆସ୍ଲି ମୁଇଁ, ତ ସେଥିର୍ଲାଗି ଆଉ କିଛି ଭିଡ଼ିଓ ସୁଟ୍ କରି ନାଇଁ ପାରଲିନ। ତ ଇଟା କିନି, ଯେନ୍ ଦିନ ଆସ୍ଲି ତାର୍ ଆରେ ଦିନର୍ ସକାଲୁ ଇଟା, ତ ମୁଇଁ ଗଧା ବୁଡ଼ା ନାଇଁ କରିଥାଏ। ତ ଫ୍ରେଣ୍ଡସ୍, ଦେଖୁନ୍ ଇନୁ ସାଇ ବେଟା ଆଉ ତାର୍ ମାଉସୀ, ମାନେ ଇଟା ମୋର୍ ମାଉସୀର ଝି, ମାନେ ମୋର୍ ବନି। ତ ସେ ଇଟା ଦେଖୁନ୍, ଇଟା ଖେଲୁଛନ୍, ଦୁଇ ଜଣ ବଢ଼ିଆ ଖେଲସନ୍ ଆଉ ସେ ବହୁତ ବଢ଼ିଆ ଖେଲସି। ବାକି ସାଇ ବେଟା ତାକେ ପିଟି ପୁଟା ବି ଦେସି। ତ ଇଟା ଚାଲ୍ ଯିମା ବରା ଘିନି କହୁଛେ। ତ ସେ ଯିମି କହେସି, ବାକି ସେ ନାଇଁ ମାନେ, ସାଇ ବେଟା, ମୁଇଁ ବି ଯିମି କହେସି। ତ ଇଟା ସେମାନେ ବରା ଘିନି ଯିବେ। ତ ଫ୍ରେଣ୍ଡସ୍, ଆଉ ଭିଡ଼ିଓଟା ବିଲକୁଲ ବି ସ୍କିପ୍ ନାଇଁ କରବେ, ଫାର୍ଷ୍ଟନୁ ଲାଷ୍ଟ ତକ୍ ଦେଖିବେ। ଆଉ ମୋର୍ ମାମୁଁ ଗାଁ ତ ଆପଣମାନେ ଦେଖି ସାରିଛନ୍, ଆଉ ମୁଇଁ ତ ଆଉ ଥରେ ବି ଆସିଲି, ଆପଣମାନଙ୍କର ସାଙ୍ଗେ ଭିଡ଼ିଓ ସେୟାର କରିଥିଲି। ତ ଇଟା କିନି ମୁଇଁ ଆସିଛେଁ ବେଲେ କିନି ଭାବଲି କି ଯାଏସି ମାମୁଁ ଘର୍ ଆଡ଼ୁ ବି ବୁଲିକରି ଆଇମି ବୋଲିକରି। ଆଉ ମୋର୍ ମା ଘର୍ ଗାଁନୁ କିନି ମୋର୍ ମାମୁଁ ଘରର୍ ଗାଁଟା ବି କିନି ପାଖ୍ ଏନ, ବେଲେ ସେଥିର୍ଲାଗି କିନି ଭଲ୍ ନାଇଁ ଲାଗେ। ମୁଇଁ ବି ଛୁଆ ବେଲୁ ରହି ଜାନିଛେଁ, ବେଲେ କିନି ମତେ ବି ଭଲ୍ ନାଇଁ ଲାଗେ। ଆସ୍ଲେ ବେଶୀ ଦିନ୍ ରହିଗଲେ କିନି ମୁଇଁ ହେନ୍ତା ପଲେଇ ଆଏସି, ମୋର୍ ମାମୁଁ ଘର୍କେ ବି ବୁଲି ବୁଲାକି ଯାଏସି। ତ ଦେଖୁନ୍ ଇନୁ ସାଇ ବେଟା ଘରେ ତ ଏଟା ବରା ଖାଉଛନ୍, ଆଉ ଇନୁ କିନି ଏଟା ମାମା ଗାଧି ବୁଡ଼ିକିରି ଆଇଲେ, ଏଟା ପୂଜା କରୁଛନ୍, ଆଉ ମୁଇଁ ବି ଗାଧି ବୁଡ଼ିକିରି ପଲେଇ ଆସ୍ଲି। ଆଉ ଯେନ୍ ଗରମ୍ ତ ନାଇଁ କହନ, ମାନେ ଏତେ ଗରମ୍ ଲାଗୁଛେ ଯେ ଗାଧିକରି ଆସିକରି ବି ଗରମ୍ ଲାଗୁଛେ। ଆଉ ଏଇଟା ତାରପରେ ମାଉସୀ, ମାମା, ମୁଇଁ ଏଇଟା ବସି ପଡ଼ଲୁ, ଚାହା, ଚନା ଝୋଲ୍ ଆଉ ବରା ଆଉ ଯେ ଚକେଲ୍ ଫେର୍ ମାମା ବନେଇ ଦେଇଥିଲେ, ଏଇଟା ଖାଇବାର୍ ଲାଗି। ଆଉ ଟିଫିନ୍ କରିଦେମୁ, ତାରପରେ ଫେରି ରନ୍ଧା ବଢ଼ା ମାମା କରବେ। ଆଉ ଇନୁ ଦେଖୁନ୍, ମାମା କିନି ଆମ୍ ଆଚାର୍ କରବେ, ତ ସେଥିର୍ଲାଗି ଇଟା ସେ ଆମ୍ ଛାଞ୍ଚୁଛନ୍। ତ ମୁଇଁ ଏଟା ଛାଞ୍ଚି ଦେମି, ଦିଅ ମାମା, ତୁମେ ରନ୍ଧା ବଢ଼ା କରବ ଯ କହେଲି। ବାକି ମୁଇଁ ନାଇଁ ଜାନେ, ବାକି ମାମା କିନି ଶିଖେଇ ଦେଲେ ବେଲେ କିନି ବହୁତ ବଢ଼ିଆ ସେ ଜାନଲି। ତ ଏ ଦେଖୁନ୍ ସାଇ ବେଟାକେ, ସାଇ ବେଟାର ତ କୁରକୁରି ଖାଇବାର ଉସ୍ତାର ନାଇଁ, କେତେ ମାନେ ଦୁଇ ତିନ୍ ପାକେଟ୍ ପୁରା କୁରକୁରି ଖାଇବା ନାଇଁ, ଏତି କୁରକୁରି ଖାଲି ଖାଉଛି ଯେ। ଆଉ ଇନୁ ଦେଖୁନ୍, ତାରପରେ ମୁଇଁ ଏଟା ଆମ୍ ଛାଞ୍ଚି ବସଲି। ଆଉ ମୁଇଁ ନାଇଁ ଜାନି କନ୍, ଏଟା ଫାର୍ଷ୍ଟ ଟାଇମ୍ ମୋର୍ ଆମ୍ ଛାଞ୍ଚା ସତେ। ବେଲେ ମାମା ଶିଖେଇ ଦେଲେ ବେଲେ କିନି ହେଟା ବଢ଼ିଆ ସେ ପୁରା ହେଇଗଲା। ତ ଫ୍ରେଣ୍ଡସ୍, ଆଉ ମାଉସୀ ବି ଏଟା ମୋର୍ ପାଖକେ ପଲେଇ ଆସଲେ, ଏଟା କଥା ଲାଗିଲେ, ମୁଇଁ ଆମ୍ ଛାଞ୍ଚି ଦଉଛେଁ। ଆଉ କିନି କହ, ମାମା ଏଟା କଟାକୁଟି କରବେ ଆଉ ଆମ୍ ଆଚାର୍ ବନାବେ। ଆଉ ଏଟା କିନି ହେଇଯାଇଥିଲା ନ, ମାନେ 4 କି କେତେ ବଜିଥିଲା ଏନ୍ତା, ତ ଏଟା ଆଇସ୍କ୍ରିମ୍ ବାଲା ଆସିଥିଲେ। ତ ଏଟା ସାଇ ବେଟା ତ ଆଇସ୍କ୍ରିମ୍ ବେଲେ ଛାଡ଼େ ନାଇଁ, ଜାନିଛନ୍ ଆପଣମାନେ ବି। ତ ସେଟା ଆଇସ୍କ୍ରିମ୍ ଦୁଇ ଜଣ ଏଇଟା ଖାଇବେ। ତ ଫ୍ରେଣ୍ଡସ୍, ରନ୍ଧା ବଢ଼ାର ଭିଡ଼ିଓ ତ ବିଲକୁଲ ବି କରି ନାଇଁ ପାରଲି। ବାକି ଆଜିକା ମାମା କରିଥିଲେ ଭାତ, ଦାଏଲ୍ ଆଉ ଖଡ଼ା ଚନା ମାଖନ୍ ତରକାରୀ, ଆଉ ଯେ ମାଖନ୍ ଶାଗ୍, ଆଉ ଯେ କଲରା ଭଜା, ତ ଏଇଟା କରିଥିଲେ। ବାକି କିନି କିଛି ବି ରନ୍ଧା ବଢ଼ାର କି ଖାନା ପିନାର ଭିଡ଼ିଓ ନାଇଁ ସୁଟ୍ କରି ପାରଲି ନ। ନାଇଁ କରି ପାରଲି ବେଲେ ମୁଇଁ ସୁଟ୍ ନାଇଁ କଲି, ଆଉ ତ ସେଥିର୍ଲାଗି ସ୍କିପ୍ ହେଇଗଲା। ତ ଫ୍ରେଣ୍ଡସ୍, ଆଉ ଏଇଟା ଦେଖୁନ୍, ହେଇଥିଲା ନ ଟାଇମ୍ ଏନ୍ତା 7, 7:30। ଆଉ ଏଇ ଟାଇମ୍ରେ ଦେଖୁନ୍ ବହୁତ ପୁରା ବର୍ଷା ହେଲା। ତ ଆପଣମାନଙ୍କର ଆଡ଼େ ବର୍ଷା ହେଲା କି ନି, ପ୍ଲିଜ୍ କମେଣ୍ଟରେ ବତାବେ। ତ ଫ୍ରେଣ୍ଡସ୍, ଏଇଟା ଥିଲା ମୋର୍ ମାମୁଁ ଘରର ଭିଡ଼ିଓ। ଆପଣମାନଙ୍କୁ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟରେ ବତାବେ।